ମନ୍ଦିର ଯାଉଛୁ ବୋଲିକିରି କହିଲେ। ମୁଇଁ ହେଠୁ କହିଲି, ମନ୍ଦିର ଯାଉଛ ବେଲେ ଯ, ମନ୍ଦିର ଦର୍ଶନ କରିକିରି ପଲେଇ ଆଇବ। ହରେ କୃଷ୍ଣ କରିଦେଲେ ମନ୍ଦିରକୁ ଯାଇକିରି। ମୁଇଁ କଣ ଜାନିଥିଲି ଏନ୍ତା ହବ ବୋଲିକିରି? ଦେଖ ବାପା, ତୁମେ ଆସିଛ ବେଲେ କିଛି ଗୁଟେ ଫଇସଲା କରି କରି ହିଁ ଯିବ, ମୁଇଁ କହି ଦଉଛେଁ। ମୁଇଁ ଆସିଛି ବେଲେ ଫଇସଲା କରିକିରି ଯିବି। ଆରୁ ଇ ଦୁହିକର ହରେ କୃଷ୍ଣ ନାଇଁ କରିଦେଲି ବେଲେ ନାଇଁ, ମୋର୍ ନାଁ ବି ରାଧେ କୃଷ୍ଣ ଗୋବିନ୍ଦ ଚରଣ ପଟ୍ଟନାୟକ ନୁହେଁ। ମରି ଯାଇଥିଲେ ଠିକ୍ ହେଇଥିତା। ଏତେ ଲୋକକୁ କରୋନା ଖାଇଲା, ଆର୍ ମତେ କାଏଁ ନାଇଁ ମଲା ଯେ ମରଣ ଖିଆ ମରବା ଯେ ଖପ୍ବା ଯେ, ଛି। ହରେ କୃଷ୍ଣ, ତୁଇ କାହିଁକି ମରବୁ? ହେଟୁରେ ମରବେ ଦେଖବୁ, ଟୁରାକୁ କେନ୍ତି କରବି ଯେ ଦେଖବୁ ର ଖାଲି। ନାଇଁ ଗୋ ବାପା, ହେନ୍ତା ନାଇଁ କହ। ମୁଇଁ ପଛକ ମରି ଯାଏସି, ଲେକିନ୍ ସେମାନେ ଯାହା ହେଲେ ବି ମୋର୍ ପତି ପରମେଶ୍ୱର ଆନ୍। ହଁ, ତୁଇ କହୁଛୁ ବେଲେ ହରେ କୃଷ୍ଣ ନାଇଁ କରୁ। ଚାଲ ଘରକୁ ଚାଲ, କଥା ହେବା। ହରେ କୃଷ୍ଣ, ହରେ କୃଷ୍ଣ। ବୁଝଲ ସମଧି, ଯେନ୍ ଘଟଣାଟା ଘଟି ଯାଇଛେ ଆମର୍,